Hello guys, welcome to my channel. କେନ୍ତା ଅଛନ୍ ସମସ୍ତେ? ମୋ ନାଁ ହେଲେ ରୂପରେଖା। ଆଉ ଆଜି ନା ଆମେ କାହିଁ ଯାଉଛୁ କହନି, ଆମେ ଯାଉଛୁ ଆଜିକା ପଲ୍ଲୀଶ୍ରୀ ମେଳା ଦେଖି, ଆଉ ସେଟା ଅମାପାଲିରେ ହିଁ ଅଛେ। ଆଉ ମୁଇଁ ଆଜିକା ବି ବହୁତ ଏକ୍ସାଇଟେଡ୍ ଅଛେ। ମତଲବ ଆମେ ଦିନେ ଛାଡ଼ି ଦିନେ ଆମେ ଖାଲି ବୁଲି ଯାଉଛୁ ନା। ସତ୍ କହେମି ନା, ମତେ ବୁଲି ଯାଉଥିଲେ ବହୁତ ହି ମସ୍ତ ଲାଗ୍ସି। ତ ଇହାଦେ ଆମେ ଯାଉଛୁ, ଆଉ ମୁଇଁ ତ ବାହାରି ସାରଲିନ, ଲେକିନ୍ ମୋର୍ ମା ମାନେ ବାହାରି ନା ସାରବାର୍ ତେଲ୍। ତ ଆମେ ସମସ୍ତେ ବାହାରି ସାରଲେ ଯିମୁ, ଆଉ ବହୁତ ହି ମଜା କରମି, ଆଉ ଦେଖମା ସବୁ ଆଡ଼େ କେନ୍ତା ସବୁ ଅଛେ, ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଦେଖାମି ହେଲା। ତ ହେତ୍କି ନ କଥା ଲାଗୁଁ, ତ ଚାଲୁନ୍ ଯିମା। ଦେଖୁନ୍ ଗାଇସ୍, ଆଜିକା ଲାଷ୍ଟ ଡେ ଧନୁଯାତ୍ରାର। ତ ସବୁଆଡ଼େ କେତେ ଭିଡ଼ ହେଇଯାଇଛନ୍, ବହୁତ ଟ୍ରାଫିକ୍ ଜମି ଯାଇଛେ। ବାପରେ, ବହୁତ ସାରା ଟ୍ରାଫିକ୍ ହେଇଯାଇଛେ ସବୁଆଡ଼େ, ଆଗଡ଼େ ପଛଆଡ଼େ ଦୁହି ଆଡ଼େ। ଏଟା ଜିରା ନଦୀ ଏ? ଏଟା କାଣା ଏ? ରାତି କା ନାଇଁ ଦିଶବା ଫ୍ରେଣ୍ଡସ୍। ଏଟା ହଉଛେ ଆମର ଜିରା ନଦୀ, ବରଗଡ଼ର ଜିରା ନଦୀ। ଅମାପାଲିର ବ୍ରିଜ୍ ରାତିକା ତ ଦିଶବାର ହିଁ ନାଇଁ। ଆଉ ଦେଖିପାରୁଥିବେ ଗାଇସ୍। ହ୍ୟାଲୋ ଗାଇସ୍, ମୁଇଁ ଅଛେଁ ଏବେକା ପଲ୍ଲୀଶ୍ରୀ ମେଲାରେ, ଆଉ ବହୁତ ହି ମସ୍ତ ଲାଗୁଛେ, ମୁଇଁ ଆପଣମାନଙ୍କୁ ଦେଖଉଛେଁ ହେଲା। Pink colour. ଏଇଟା କେତେ? ଏଇଟା 280। 280। 120। ତ ଗାଇସ୍, ପଲ୍ଲୀଶ୍ରୀ ମେଲା ଦେଖି ସାରଲା ପରେ ଆମେ ଇହାଦେ ଯାଉଛୁ ନିଶାମୁଣି ଫିଲ୍ଡ କଂସ ବଧ ଦେଖିବାର୍ ଲାଗି, ଯେନ୍ଟା କି ବହୁତ ହି ଫେମସ୍ ଏ, ଯେନ୍ଥି କି ଲାଗି ଧନୁଯାତ୍ରା ହଉଛେ। ତ ହେଟା ଦେଖି ଯିବା ତ ବହୁତ ଜରୁରୀ ଏ। ତ ଏଟା ଆମେ ଯାଉଛୁ ହେଲା। ତ ଫାଇନାଲି ଆମେ ପହଞ୍ଚି ଗଲୁ ନା, ଏଟା ଆମେ ନିଶାମଣି ଫିଲ୍ଡ ଆଡ଼େ ଯାଉଛୁ। ଆଉ ଦେଖିପାରବେ ଗାଇସ୍, ସବୁଆଡ଼େ ବହୁତ ହି ଭିଡ଼ ହେଇଛନ୍, ବହୁତ ହି ଭିଡ଼, ପୁରା ଜାକି କୁଚି ହେଇକରି ଚାଲବାର୍କେ ପଡୁଛେ। ତ ଫାଇନାଲି ଗାଇସ୍, କୃଷ୍ଣ ଇନକେ ପହଞ୍ଚି ସାରଲେନ, ଆଉ କଂସର ଯେତ୍କି ବି ମନ୍ତ୍ରୀ ମାନେ ଥିଲେ ସେନା ସମସ୍ତେ ତାଙ୍କର୍ ସାଙ୍ଗେ ଲଢୁଛନ୍। କଂସ ତ ନାଇଁ ଆସବାର୍ ତେ ଲଢି, ମୁଇଁ ତାକର୍ ୱେଟିଂରେ ହିଁ ଅଛେଁ। ବହୁତ ମସ୍ତ ଲାଗ୍ବା ସେ ସିନ୍ ହେଲା। ଯେତେବେଳେ ସ୍ୱର୍ଗଶକ୍ତି ଅନ୍ତର କଳ୍ପନାମର ବାସ କରୁଥିଲେ, ସେତେବେଳେ ଅତ୍ୟୁନ୍ନ ଅନନ୍ତ ଯୌବନ କନ୍ୟେ ଇନ୍ଦ୍ରାଣୀଠାରେ ବଳିଆ ପଡ଼ିଲେ। ଅସୁର ଜନ୍ମ ହେଲା। ଏବେ ସେ ସମୟ ହେଲା। ଆସିଗଲେନ ଫ୍ରେଣ୍ଡସ୍ ଫାଇନାଲି। ଆଉ ଇ ସିନ୍ ଦେଖବାର୍ କେ ହିଁ ବହୁତ ମୁଇଁ ୱେଟିଂରେ ଥିଲି। ଆଉ ଇଟା ଆସି ହିଁ ଗଲେନ, ଆଉ ବହୁତ ହି ମଜା ଲାଗୁଛେ ହେଲା। ୱାଓ ଫ୍ରେଣ୍ଡସ୍, ଇଟା ଏ ସେ ଆଇକୋନିକ୍ ସିନ୍, ଇଟା ହିଁ ଦେଖବାର୍ ଲାଗି ମୁଇଁ ହେତ୍କି ବେଲୁରୁ ଅଟକିଥିଲି। ଇଟା ଦେଖବେ କି ନି ବେଲେ ପୁରା ଗୁଟେ ଗୁଜବମ୍ପସ୍ ଆସି ଯାଏସି, ପୁରା ବହୁତ ହି ମସ୍ତ ଲାଗ୍ସି। ୱାଓ। धर्मस्य तदात्मानं सृजाम्यहम्। परित्राणाय साधूनां विनाशाय। च दुष्कृताम्। धर्मसंस्थापनार्थाय सम्भवामि युगे युगे। ୱାଓ, ବହୁତ ହି ମସ୍ତ ଲାଗୁଛେ ଇ ସିନ୍, ବାପରେ ସତେ। ଲେକିନ୍ କାଣା କର୍ମା, ଆର ବର୍ଷ ହିଁ ମିଲି ପାର୍ମା ଧନୁଯାତ୍ରା। ବହୁତ ହି ସୋର୍ ଲାଗ୍ବା, ବହୁତ ହି ମିସ୍ ଲାଗ୍ବା। ତବ ତକ୍ ଲାଗି ନିଜର ଧ୍ୟାନ ରଖୁନ୍, ଟେକ୍ କେୟାର, ଓକେ, ବାଏ।